ଜୁହାର, ଜୟ ମା ସମଲେଇ। ଆଜ୍ ସକାଲୁ ରେଡ଼ି ହେଇକିନା ସରିତା, ମୁଇଁ ଆଉ ଚିତ୍ରା ନନୀ ଆଉ ଛୁଆ ନନୀ କରି ଫେନ୍ସି ଦୁକାନେ ଗନୁ। ଛୁଆ ନନୀକେ ମତେ ଧରେଇ ଦେଇକରି ସରିତା ଫେନ୍ସି ସାମାନ ବାଛବାରେ ଲାଗଲି। ମାମୁଁ ଘର୍ ବିହାକେ ଫେନ୍ସି ସାମାନ ନବାର୍ ଥିସି ବୋଲେ ହେଥିକେ ଫେନ୍ସି ସାମାନ ତୁଡ଼େ ଛୁଡ଼େ ଘିନି ପକାସତ୍। ତାପରେ ପଲେଇ ଆନୁ ଘରକେ। ଘରେ କାଁ ସେ ମା ଆରୁ ସରିତା ଆରୁ ଭାଉଜ କରି ରାଇସ୍ ଲଡୁ ବନଉଥିସନ୍ ନବାର୍ କାଜେ ମାମୁଁ ଘରକେ। ମା ଆରୁ ଜିତୁ ଗୁଟେ ବାଇକ୍‌ରେ ଗଲେ, ମୁଇଁ, ସରିତା ଆରୁ ଛୁଆ ନନୀ କରି ଗୁଟେ ବାଇକ୍‌ରେ ଇଟା ଚାଲନୁ ସରଗୁଲ ମାମୁଁ ଘରକେ। ଫାଇନାଲି ପହଞ୍ଚି ଗନୁ ମାମୁଁ ଘର୍। ଇଟା ପିଙ୍କି, ରିଙ୍କି ସବୁ ଆସିକରି ସ୍ୱାଗତ କଲେ, ଜୁହାର ମାନେ କଲେ। ଇଟା ଲିପି। ଏବେକା ଏଣ୍ଟ୍ରି କନୁ ଘରକେ, କାଏଁଥି କାଜେ ନା ଘରକେ ଗଲା ପରେ ହେ ଯେ ରିଙ୍କି ଇଟା ନନୀକେ ଧରବାକେ କହୁଛେ, ଆମର୍ ଟୁନା ବି ସବକେ ଜୁହାର କରି ଚଲି ଯାଉଛେ। ମୋର୍ ମେ ବି ଆଇଲେ, ଗୋଡ଼ ମାନେ ଧୁଇ ଦଉଛତ୍। ହାଜି ଇଟା ଏବେ ହଲ୍ଦି ଟିକେ ମଖେଇ ଦେଲେ, ମୋର୍ ଛୁଆ ନନୀକେ ବି ଗୋଡ଼ ଟିକେ ଧୁଇ ଦେଲେ। ଇଟା ସବୁ ବସିଛତ୍। ଇଟା ହଉଛେ ଆମର୍ ଟୁନି ବଏରୀ, ଯେନ୍ କି ମୋର୍ ଶିଷ୍ୟ। ଇଟା ହଉଛେ ଲିପୁନ ବ୍ରୋ, ଇ ସବୁଦିନ ମତେ କହେସି, ତମର୍ ଠାନେ କେବେ ବି ମତେ ବ୍ଲଗ୍‌ରେ ନି ଆନ ବୋଲସି, ଆଜି ଆଇଛେ। ସନ୍ଧ୍ୟା ହେଇଗଲା, ଖାନା ଟାଇମ୍ ହେଇଗଲା ଯେତେବେଲେ, ଇଟା ସାଗର ଭାଇ ଭାତ ଦଉଛତ୍, ଆଉ ଆମର୍ ଚିଣ୍ଟୁ ବ୍ରୋ ତରକାରୀ ଦଉଛେ। ଇଟା ମାଂସ ବାଲା ତରକାରୀରେ ମତେ ଠକି ଯାଉଛେ। ଏବେ ହେଇଗଲା ମେହେନ୍ଦି ଆରମ୍ଭ। ଇଟା ଦୁଲନକେ ମେହେନ୍ଦି ଲଗଉଛତ୍ ଆଉ ଯେତେ ସବୁ ଆଁ ଫାଡ଼ି କରି ଦେଖୁଛତ୍, ଯେତେ ସବୁ ମାମୁଁ ଟୁକେଲ୍ ମାନେ ସେଟା ଆଁ ଫାଡ଼ି କରି ଦେଖ। ଆଚ୍ଛା। ଇଟା ହଉଛେ ଦୁଲନର ବହେନ୍, ଇଟା ଗୁଟେ ବହେନ୍, ଇ ବହୁତ ଚଣ୍ଡିଟା। ଇତାକେ ଭଲ୍ କରି ନି ଲଗାବ ବୋଲି କହିଦେଇ। ମେହେନ୍ଦି ସରଲା ପରେ ତାରପରେ ଆରମ୍ଭ ହେଇଗଲା ଡ୍ୟାନ୍ସ। ଦେଖ କେନ୍ତା ଡ୍ୟାନ୍ସ, ରାତ ସାରା କେନ୍ତା ଡ୍ୟାନ୍ସ ଚାଲିଛେ ଇଟା।